ଗୁଟେ ଗାଡ଼ିରେ ବଏବୁ? ଆର ଗୁଟେ ଗାଡ଼ିରେ, ଆମେ ପଛେ ଯିମା, ବାପା। ପଛର ଗାଡ଼ିରେ, ତୁଇ ବାପା ଗାଡ଼ି। ବାଃ, ବାପା ଗାଡ଼ିରେ ଯିବୁ। ଦୁକାନ ତକ ଯାଇଥିଲା ସେତେବେଳେ। କାଣା? ଆମର ନିନିଟାକେ ବୁଝଉଛେ। କୁଲେର ଶାଗଟା ହେଇ ଆସଲାନ। ମାନେ ଏବାର ଆଗରୁ ଏନେ ଟିକେ ବଡ଼ି ପକେଇଦେମି, ଯେନ୍ଟା କି ଭାଜି କରି ରଖିଛେଁ। ଦେଖୁତା ମୋବାଇଲ। ଆର୍ ଟିକେ ଯିବା ଆଜି ଏବେକା, ଟିକେ ପରେ ହିଁ ଯିବା। କେନ୍ତା ଲାଗୁଛେ? ଯା ପିଉକେ ଗେଲ କରିଥିବୁ, ପିଉ ଆଜି ଅଛେ, ତୁଇ ଯିବୁ ଯେ ତତେ ଛାଡ଼ି ଯିମୁ ଯେ। ଗେଲ ଗୁଲା କରିଥିବୁ, ଯା ଖେଲୁଥିବୁ ଯା। ମୋବାଇଲ ଦେଖସିବୁ ନାଇଁ କେଁ? ଏବେକା ଫାଇନାଲି ତାରଟା ସାରିଛେ ସବୁ, ଆର୍ ବହି ବୁହା ସବୁ ପ୍ୟାକ୍ କରିଛେ ତାର୍ ଖୁଜି ଖୁଜା କରି, ନାଇଁ ତ ନାଇଁ ସାରିଥାଇ। ଯିବା ଲାଷ୍ଟ ଦିନ ହିଁ ସାରିଛେ ତାର୍ ଟାସ୍କ। ଆଉ ସକାଳୁ ସକାଳୁ ହିଁ ଆମର୍ ଘରେ ରନ୍ଧାଟା ଷ୍ଟାର୍ଟ ହେଇଯାଏସି, ସ୍କୁଲର ଲାଗି ଏକା ଟିଫିନ୍ ନେଇକରି ଯାଏସନ୍। ଆଉ ତାପରେ ନିନି ବି ଖାଇକରି ଯାଏସି ବୋଇଲେ 8 ବଜେ ତ ମୋରଟା ଭାତ, ଡାଲି ଆର୍ ଭଜା ଟିଫିନ୍ ତାମାନେ ସେ ନେବାର୍ ଲାଗି ବି ସବୁ ରେଡ଼ି ହେଇ ସାରିଥିସି ନ। ବାକି ଆଜି ସେ ସ୍କୁଲ ନାଇଁ ଯାଇ ବୋଇଲେ 9 ବାଜିଗଲାନ ଏବେକା, ଆଉ ମୁଇଁ ଏବେକା ଭାତ ତାମାନେ କରୁଛେଁ, ନାଇଁ ତ 8 ବଜେ ତକ୍ ଭାତ ହେଇ ସାରିଥିସି ନ, ଭାତ ଆଉ ଡାଲିଟା ଆଉ ଟିଫିନଟା। ବାକି ଆଜି ଏବେକା 9 ବାଜିଗଲାନ ଏଇଟା ହଉ ହଉ କରି। ବାବୁକେ ନାଇଁ ଛାଡ଼ମୁ ବୋଇଲେ ସେଟାକେ ଆଜି ସ୍କୁଲ ନାଇଁ ଯା ବୋଇଲୁ। ଯେତେ ତାମାନେ ଆଜ୍ଞା ସ୍କୁଲକେ ଯିବେ, ସେନୁ କେତେବେଲେ ଆସିବେ ଯେ କେଜାଣି, ତ ସେ ହିସାବରେ ଦେଖିକରି ତ ଜଲ୍ଦି ଯଦି ଯିମୁ ବୋଇଲେ ସେ ଆସି ନାଇଁ ପାରେ ନିନି, 2 ବଜେ ଘରକେ ଆସି ବୋଇଲେ, ହେଥିର୍ଲାଗି ତାହାକେ ଆଜି ନାଇଁ ଯା ବୋଇଲୁ ସ୍କୁଲକେ। ଏଇଟା ସବୁ ପ୍ୟାକିଂ ଅଧା କରବାର୍ ଅଛେ, ତାମାନେ ଭରି ଭୁରା ଦେଇଛେ ସବୁ, ଆଉ ବ୍ୟାଗ୍ ମାନକୁ ନାଇଁ ଭରବାର୍ ଖାଲି ବୋଇଲେ ସେଥିର୍ଲାଗି ଏକା। ଆଉ ଡାଲି ବି ଏଇଟା ହେଇ ଆସଲାନ, ଭଜା ବି ହେଲାନ, ଆଉ ଶାଗ୍ କାଣା ଏମିତି କର୍ମି। ଆଜ୍ଞା ଆସୁ ଆସୁ, ଆଜ୍ଞା ତ ନାଇଁନ, ଯାଇଛନ୍, ବାହାରକେ ଯାଇଛନ୍, ଆସୁ ଆସୁ ଗାଧୁଆ ଗୁଧି କରୁ କରୁ ହେଇଯିବା ସବୁ ରେଡ଼ି ଆଉ ଅଧା ଘଣ୍ଟା ଭିତରେ। ଏ ନାଇଁ ଲାଗ, ତମେ ଦୁଇଟା ଖାଲି ଏନି ଟାଇମ୍ ଲାଗୁଛ ଯେ। ଆମର ଆଜ୍ଞା ବାହାରଲେ ଏବେକା ସ୍କୁଲ। ତମର ଟିଫିନ ନିଅ। ପାନ୍ ବୋତଲ ଆନ ତ ବେଟା। ବାହାରେ ନେଲା। ଭୁଲି ଦେଇଛି। ଆସ। କହିତ, କହିତ, ସବେ ଯିମୁ ପରା। ଯିମୁ ଯେ ଯିମୁ। ଯିମୁ। ଜୁହାର ଜୟ ମା ସମଲେଇ। ସବୁ କାମ ସରଲା, ରନ୍ଧା ରନ୍ଧି ବି ସରଲା, ଆଉ ଆଜ୍ଞା ବି ସ୍କୁଲକେ ଯାଇ ସାରଲେ। ଆଉ ତାପରେ ମୁଇଁ ଏଇଟା କିଚେନ୍‌କେ ପୁଛି ନଉଛେ। ଆଉ କିଚେନ୍ ନାଇଁ ପୁଛବାର୍ ତକ୍ ସବୁ କାମ ରହିଗଲା ରହିଗଲା ଏନ୍ତା ଲାଗ୍ସି। କିଚେନ୍ ପୁଛି କରି ସବୁ ଖୁରିକିନା ଯାହା ଥିବା ମାଜି ମୁଜା କରି ଘର୍ ଘୁରା ସଫା କରି ଆନଲେ ଭଲ୍ ଲାଗ୍ସି। ଥରେ ତ ସକାଲୁ ଘର୍ ଘୁରା ସଫା ହେଇଥିସି, ବାକି କିଚେନ୍‌ଟା ଟିକେ ବେଶୀ ଇଏ ହେଇଯାଏସି, ଆଉ ବାହାର୍ ଜାଗା ଟିକେ ମଇଲା ମୁଲି ହେଇଯାଏସି। ତ ଏଇ ଜାଗା ସଫାସୁଫି କରି କରି ତାପରେ ଖୁରିକିନା ଯାହା ଥିବା ସବୁ ମାଜି ମୁଜା ଦେଲା ପରେ ହିଁ ଭଲ୍ ଲାଗ୍ସି, ନାହେଲେ ସବୁ କାମ ରହିଯାଇଛେ ଏନ୍ତା ଲାଗ୍ସି। ତ ଏଇଟା ମୁଇଁ କିଚେନ୍ ପୁଛାରେ ଲାଗି ଯାଇଥିଲି ଆଉ କିଚେନ୍ ସଫା କରୁଥିଲି। ବାବୁର କପଡ଼ା ପ୍ୟାକ୍ କରବାର ଅଛେ, ତାର ଆଗରୁ ଖାଇ ନଉଛୁଁ, ଆଉ ଖାଇ ସାରଲା ପରେ ହିଁ ପ୍ୟାକ୍ କରମୁ। ଏ ମ୍ୟାଙ୍ଗୋ ଖାଇବ? ହଁ, ଖାଇବ କି ମ୍ୟାଙ୍ଗୋ? ହଁ, ନେଇ ଦଉଛେ, ନେଇ ଦଉଛେ। ହଁ, ନଉଛେ। ଖାନା ଖୁନି ଖାଇ ସାଇଲୁଁ, ଆଉ ତାପରେ ବାବୁର କପଡ଼ା କୁପଡ଼ି ବି ସବୁ ପ୍ୟାକ୍ କଲି, ଆଉ ପ୍ୟାକ୍ ପୁକା କରି ରଖି ସାଇଲି। ଆଉ ଯେତେବେଲେ ବାବୁକେ ନେଇ ଛାଡ଼ମୁ, ତାମାନେ ତାର୍ ହଷ୍ଟେଲକେ ପହଞ୍ଚୁ ପହଞ୍ଚୁ ହିଁ ନିନି କହେସି କି ମତେ ଭୋକ୍ ଲାଗୁଛେ ବୋଲସି। ତ ଏଇଟା ତାମାନେ ଆଲୁ ଭର୍ତ୍ତା ଯେହେତୁ କରିଥିଲି, ତ ବଲି ଯାଇଥିଲା, ରହି ଯାଇଥିଲା। ତ ଏଇଟା ତାପରେ ମୁଇଁ ବ୍ରେଡ଼୍‌ରେ ଦେଇ ଦଉଛେ, ମାନେ ସେ ଗଲେ କି ସେନେ ଖାଇବା ଦେଲେ ଖାଏସି ଏକା, ସେ ବ୍ରେଡ଼୍‌ରେ ଲଗେଇ କରି ଦେଇଥିଲେ। ତ ଖାଇବା ବୋଲି ଆଉ ଏଇଟା କରିଦଉଥିଲି। ବାବୁ ଲାଗି ସେଜୱାନ୍ ସସ୍ ଦେଇଦେଲି, ସେ ସେଜୱାନ୍ ସସ୍‌ରେ ଖାଏସି, ପସନ୍ଦ କରସି, ଆଉ ନିନି ଟମାଟୋ ସସ୍‌ରେ ପସନ୍ଦ କରସି। ତ ଦୁଇ ଜଣକୁ ଦେଇଦେଲି। ଆଉ କିଛି ଏକ୍ସଟ୍ରା ଯେନ୍ଟା ଗୁଟେ ଦୁଇଟା କଲି ବି, ସେନେ ବି ତାମାନେ ଟମାଟୋ ସସ୍, ଚିଲି ସସ୍ ଦୁଇଟା ଦେଇକରି ହିଁ କଲି। ଆଉ ନିନି ଲାଗି ପ୍ଲେନ୍ ଚିଲି ସସ୍ ତ ସେ ନାଇଁ ଖାଏ, ଖାଲି ଟମାଟୋ ସସ୍‌ରେ ଖାଏସି, ତ ଟମାଟୋ ସସ୍ ଦେଇଦେଲି। ଆଉ ଏଇଟା ବନେଇ ଦଉଥିଲି। ଆଉ ଆଜ୍ଞା ତ ନାଇଁ ଆସବାର୍ ତେଲି, କେତେବେଲେ ଆସବେ ଯିବେ କେଜାଣି। ଆମେ ସବୁ ଅଲରେଡ଼ି ପ୍ୟାକ୍ ପୁକା କରି କରି ରଖିଛୁଁ, ସବୁ ରେଡ଼ି, ମାନେ ରେଡ଼ି ଫେଡ଼ି ହେଇକରି ହିଁ ଅଲରେଡ଼ି ରହିଛୁଁ। ଆଉ ଆସଲେ କି ଯିମୁ। ପଡ଼ିଥିଲି ନା, ତୁଇ ଏଇଟା କାଁ କରୁଛୁ ବେଡ୍ ତଲେ? ଆଁ? ଦେଖ ତ। ହାଁ? ଏ ଟିଫିନ୍ ବକ୍ସ ରଖିଦେ, କାଁ କରବୁ? ଆମେ ରେଡ଼ି ହେଇଛୁଁ, ବହୁତ ଟାଇମ୍‌ରୁ ଏକା ରେଡ଼ି ହେଇଛୁଁ ଆଉ ଅଛୁଁ। ଆମର ଆଜ୍ଞା ଯେ ଆଇବାର୍ ନି, ସ୍କୁଲ ଯାଇଛନ୍, 3 ବାଜି ସାରିଲାନୁ। କେତେବେଲେ ଆସବେ ଯେ କେଜାନି, ଆସଲେ ଯିମୁ। ଶୁଇ ଶୁଇ ବସି ବସି ଟାଇମ୍ ପଲେଇ ଗଲାନ। ଆମର ବାବୁ ଯିବା ଯେ ଭଲ୍ ନାଇଁ ଲାଗ୍ବା, ହେଲେ ତାର୍ ଆଗେ କହି ନା ପାରୁ। ବାବୁ, କାଁ କରୁଛୁ? ଯିବୁ ଯେ, ଚାଲ୍ ବାହାରୁ। ବାବୁ ବି ରେଡ଼ି ହେଇକରି ଅଛେ ଆଉ ଟିଭି ଦେଖୁଛେ। ଆଜି ଦିନେ ନ ଦେଖିଥା ଟିଭି। କେନ୍ତା ଲାଗୁଛେ ତୋତେ? ହେଁ? ଆମର୍ ବାବୁକେ ପୁରା ଭଲ୍ ନାଇଁ ଲାଗ୍ବା। ଏଟା ତାର୍ ବ୍ୟାଗରେ କପଡ଼ା ପ୍ୟାକ୍ କରିଦେଇଛେ। ଆଉ ଇଆଡ଼େ ତାର୍ ବୁକ୍ସ ବ୍ୟାଗରେ ସବୁ ଅଛେ। ଏଟା ହାତେ ଧରିଦେବା, ଏଟା ଆଉ ଧରି ନାଇଁ ହୁଏନ। ହଁ, ଆଉ ଦୁଇଟା ବ୍ୟାଗ୍। ହଁ, ନିମକି ଖାଇବୁ, ଖାଇବୁ। ଆଉ ଦୁଇଟା ବ୍ୟାଗ୍ ଏଟା ତାର୍ ଡବା ଡୁବି ଅଛେ, ତାର୍ ମାନେ ଖାନା ସବୁ ପ୍ୟାକ୍ କରାହେଇଛେ ଏଇ ଡବା ମାନକୁ ସବୁ ଇ ବ୍ୟାଗରେ। ଆଉ ଇ ବ୍ୟାଗରେ ବି ଅଧା ଅଛେ ତାର୍ ଖାନା ଖୁନି। ଆଉ କେତେଟା ଜିନିଷ୍ ଦୁଇଟା ବ୍ୟାଗ୍ ହେନ୍ତା ଅଛେ। କେତେ ଲେଟ୍ରେ ଆଉଛ୍? ଯିବୁ ତ ଦେଖ, ଆମେ ଯାଉଛୁଁ ସେ। ହାଁ? ଯିବୁ ବୋଲେ ଚାଲ୍। ଥିବୁ? ଛି, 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 ଛି। ତୁଇ ଆର୍ ଗୁଟେ ଗାଡ଼ିରେ ବଏବୁ। ତୁଇ ଆର୍ ଗୁଟେ ଗାଡ଼ିରେ, ଆମେ ପଛେ ଯିମା, ବାପା। ପଛର୍ ଗାଡ଼ିରେ, ତୁଇ ବାପା ଗାଡ଼ି। ବାପା ଗାଡ଼ିରେ ଯିବୁ। ଦୁକାନ ତକ୍ ଯାଇଥିଲା ସେତେବେଲେ। ତୁଇ ବାପା ଗାଡ଼ିରେ ଯିବୁ। ଆମେ ଏବେକା ବାହାରୁଛୁଁ ବାବୁକେ ନେଇ ଛାଡ଼ବାର୍ ଲାଗି ତାର୍ ନବୋଦୟକେ। ତ ଏଟା କୁନୁ ବାବୁ ବି ଯିମି ବୋଲିକରି ଆମର୍ ସାଙ୍ଗେ ଗୁଡ଼ଉଥିଲା, ତ ତୁଇ ତୋର୍ ବାପାର୍ ସାଙ୍ଗେ ଯିବୁ ବୋଲିକରି କହୁଛୁଁ ତାହାକେ। କାଇଁ ଗଲେ, ଦଉଛନ୍ କି ନାଇଁ ଦେବା? ଆମ ବାବୁର ବ୍ଲାକ୍ ଜୁତା ନେବାର୍ ଅଛେ ବୋଲା ଆଇଛୁଁ। ସାଇଜ୍ ନାଇଁ, ଏନ୍ତା କର୍। ଫାଇନାଲି ପହଞ୍ଚି ଗଲୁ ନବୋଦୟରେ। 2 ମାସର ଲମ୍ବା ଛୁଟି ପରେ ଏଇଟା ତାପରେ ଆଇଛୁଁ। ତାମାନେ ଆସିଥିଲା ଦଶହରାରେ ଯେନ୍ ଆସିଥିଲା, ମାସେ ଛୁଟି ଥିଲା, ଆଉ ଏଇଟା ଖରାରେ ଯେନ୍ଟା କି 2 ମାସ ଛୁଟି। 2 ମାସଟେ ଘରେ ରହିଗଲା ପରେ ଆସ୍ଲା ବେଲେ ତାହାକେ ଟିକେ ଅଡ୍ ଲାଗୁଛେ। ବାକି ଆସ୍ଲେ ଯାକର୍ ବାଧ୍ୟ ଆସ୍ବାକେ ହିଁ ପଡ଼ବା, ନାଇଁ ତ ଫାଇନ୍ ପତର୍ ଇଆଡ଼ୁ ସିଆଡ଼ୁ ବହୁତ କିଛି କରସନ୍। ତ ଯେନ୍ ଡେଟ୍ରେ କୁହାହେଇଥିସି ସେ ଡେଟ୍ରେ ହିଁ ଆଣିକରି ରଖାହେସି ଇ ଜାଗାରେ। ତ ଏଇଟା ଯେତେବେଲେ ପହଞ୍ଚିଲୁ ତ ତାପରେ ଏଣ୍ଟ୍ରି କରାହଉଛେ। ଏଣ୍ଟ୍ରି କରି ସାରିଲା ପରେ ତାମାନେ ରେଜିଷ୍ଟରରେ ସାଇନ୍ ପତର୍ ସବୁ କରାହେସି। ଆଉ ହେନ୍ତି ହିଁ କରାହେସି, ଯଦି ଲମ୍ବା ଛୁଟି ହଉ କି ଯେନ୍ତା ଛୁଟିରେ ବି ଯଦି ଘରକେ ନିଆ ହେଇଥିବା ବୋଲେ ଇ ସବୁ କରାହେସି। ଆଉ ତାପରେ ଏଇଟା ସବୁ କରି ସାରିଲା ପରେ ତାହାକେ ତାର୍ ହାଉସ୍କେ ନେଇକରି ଏଇଟା ଛାଡ଼ମୁ। ସେ ଜାଗାରେ ନେଇକରି ତାର୍ ସାମାନ ପତର୍ ସବୁ ସେଟିଂ ଫେଟିଂ କରିଦେମୁ। ଆଉ ଭିତରେ ତ ହେନ୍ତାକେ ଭିଡ଼ିଓ ଫିଡ଼ିଓ କରା ନାଇଁ ହୁଏ, ଏଲାଉ ନାଇଁ। ତ ଭିତରେ ଭିଡ଼ିଓ ବି ନାଇଁ କରେ, ଯେନ୍ଟା କି ହାଉସ୍ ଭିତରକେ ଯିମୁ। ତ ଏଇଟା ତାହାକେ ନେଇକରି ଯାଉଛୁଁ, ବ୍ୟାଗ୍ ବୁଗା ସବୁ ଧରିକରି ଯାଉଛୁଁ। ତାର୍ ସାମାନ ପତର୍, ଖାଇବା ପିଇବା ଯେନ୍ଟା କି ଡବା ଡୁବି ବି ନେଇକରି ଯାଇଥିଲା, ତ ମଜା ମୁଜି ବି କଲୁ। ଆଉ ତାହାକେ ସେ ଜାଗାରେ ରଖ୍ଲୁ, ଆଉ କେତେ ଟାଇମ୍ ତାର୍ ପାଖେ ରହିଲୁ। ଆଉ ତାପରେ ରିପୋର୍ଟିଂ ହେସି 5 ବଜେ, ତ ସେ ନାଇଁ ଯିବ, ମତେ ଭେଟ୍ବ ଆର୍ ଯିବ ବଏଲା। ତ ଏଇଟା ତାର୍ ଏକାଡେମୀକେ ଫେର୍ ଆସିଥିଲେ ବୋଲେ ରିପୋର୍ଟିଂ କଲେ, ଆଉ ତାପରେ ସେ ଏଇଟା ବାହାରୁଛେ, ବାହାରଲା ଏବେକା। ଆଉ ମାନେ କାନ୍ଦି କାନ୍ଦି ହିଁ ଯେତେବେଲେ ହାଉସ୍ରେ ଆମେ ଯିମୁ ବଏଲୁ, ରିପୋର୍ଟିଂ ଟାଇମ୍ ହେଲା ତ ଯିମୁ ଯେତେବେଲେ ବଏଲୁ ନାଇଁ ବଏଲା, ଆର୍ କାନ୍ଦି କାନ୍ଦି କରି ରିପୋର୍ଟିଂ ନିକେ ଆସ୍ଲା, ଆର୍ ସେ ରିପୋର୍ଟିଂ କଲା। ଆଉ ଏବେ ତାପରେ ଏଇଟା ବାହାରୁଛେ ବାହାରକେ, କାଣା କହେବା ଯେ କେଜାନି, ବାକି କାନ୍ଦିଛେ, କେନ୍ତା କହେବା ଏଛେନ୍ ଯେ କେଜାନି। ନିନି ତତେ ବୁଝଉଛେ ଦେ। କାଣା? ଆମର୍ ନିନି ଏଟାକେ ବୁଝଉଛେ। କାଣା? ବୋଲେ ନ ସମସ୍ତେ। ଯା, ଏକଲା ଯିବୁ କେଁ? ଆମର୍ ଘର୍ ପୁରା ଖାଲି ଖାଲି ଲାଗି ଯାଉଛେ, ଆମର୍ ବାବୁ ଗଲା ଯେ। ଏ, ତଲକେ କାଏଁ ଯାଇଛୁ ନେନି? ପୁରା ଖାଁ ଖାଁ ଲାଗୁଛେ। ସବୁବେଲେ ଟିଭି ଚଲୁଥାଏନ, ଏଖରା ଇଆଡ଼େ ସିଆଡ଼େ ଅସ୍ତ ବ୍ୟସ୍ତ ହେଇକରି ସବୁ ସାମାନ ବି ପଡ଼ିଥାଏନ। ଗଲା ସେ ଆଉ କାନ୍ଦୁଥିଲା, ଆମେ ଯିମୁ ବଏଲାକେ କାନ୍ଦୁଥିଲା, ଜୋର୍ କାନ୍ଦୁଥିଲା। ମତେ ଭଲ୍ ନାଇଁ ଲାଗ୍ବା, କେନ୍ତା କେନ୍ତା ଲାଗୁଛେ ବୋଲିକରି କହୁଥିଲା। ବହୁତ କାନ୍ଦୁଥିଲା। ଆମର୍ ନିନି ବି ବୁଝଉଥିଲା ଆଏଲା ବେଲକେ। ଭଲ୍ ନାଇଁ ଲାଗଲା, ସେ କାନ୍ଦଲା ଯେ। ଅନ୍ୟ ଛୁଆମାନେ କାନ୍ଦବାର୍ ନାଇଁ ହେଲେ ସେ କାନ୍ଦୁଛି। କାନ୍ଦଲା, ପଲେଇ ଆଇଲୁ ଫିର୍ ବି ଲାଷ୍ଟ, ତାମାନେ ଏବେ 7:30 ହେଇସାରିଲାନ ଏବେକା ଘରକେ ପହଞ୍ଚିଲା ବେଲକେ। ସେ ରିପୋର୍ଟିଂକେ ଗଲା, ଅଟକି ଥିବ, ମୋର୍ ରିପୋର୍ଟିଂ ପରେ ଫେର୍ ଯିବ ବଏଲା ଯେ ତାହାକେ ଅଟକିଥିଲୁ, ରିପୋର୍ଟିଂ ସରଲା ଆଉ ତାପରେ ଆସ୍ଲୁ ଯେ ଫିର୍ ବି କାନ୍ଦୁଥିଲା। ତାହାକେ ଲାଷ୍ଟରେ ଯା ଛୁଆମାନଙ୍କର ସାଙ୍ଗେ ଯା ବଏଲାକେ ବି ନାଇଁ ବଏଲା, ଏକଲା ଗଲା ସେ। ଆଉ ତାପରେ ଆମେ ପଲେଇ ଆସ୍ଲୁ। ଆମେ ରନ୍ଧା ରନ୍ଧି ଆଜି ନାଇଁ କରୁ। କରବୁ, ଖାଇବୁ କି? ହାଁ? ଖାଇବୁ କାଣା? ତ ଦାଦୁ ଗଲା ଭଲ ଲାଗୁଛେ? ପେଟ୍ ପୁରି। ତ ଦାଦୁ ଗଲା ଯେ ଭଲ ଲାଗୁଛେ? ହଁ। ହଁ। ହଁ ବୋଲସି। ଲାଗୁଥିଲା। ହଁ। ତୁମର ଦାଦୁ ବୋଲି ଖୋଜବୁ କାଲକେ, ଆର୍ 2 ଦିନ ଗଲେ। ଲାଗୁଥିଲା। ଠିକ୍ ହେଲା, ଲାଗୁଥିଲା ଯେ। ହଁ, ଏନ୍ତା ନାଇଁ ବୋଲ। ଏନ୍ତା ବୋଲଛନ୍। ଆମ ନିନି କେନ୍ତା କଥା କହୁଛେ। ଆଗରୁ ଲାଗୁଥିଲା। ନାନୀ ରାନ୍ଧିଥିବେ, ଫୋନ୍ କରିଥିଲେ ରାନ୍ଧମୁ ବୋଲିକରି। ତମେ ଲାଗୁଥିଲା ବୁଲକେ ବୁଲକେ ବୋଲୁଥିଲା। ବଏଲେ ଆର୍ ଲାଗୁଥିଲା। ମୁଇଁ ତ ଆର୍ ନାଇଁ ଖାନ, ଇଏ ବି ଆର୍ ନାଇଁ ଖାଁ ବୋଲଛେ ଆଜ୍ଞା, ଖାଇଲେ ଖାଇବେ ଆଜ୍ଞା ବି ଆଜି ଆର୍ ନାଇଁ ଖାନ। ଆନଲେ ବି କେ ଜାନେ ଖାଇବେ କି ନାଇଁ। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ। ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ take care, bye bye all, good night. Good night କରିଦେ। Bye bye.